ବଜା ଗଜା ଧରିକିନା କାହିଁ ଯାଉଛନ୍ ବୋଲି ଭାବୁଛନ୍ କେଁ ହେତେ ଲୋକ୍? କହିଦେଉଛେଁ, ଇଟା ଆମର୍ ଗାଁରେ ବାଙ୍କେଲ୍ ଗାଁନେ ଆଜିଠାନୁ 5 ଦିନ ତକ୍ ଗଜଲକ୍ଷ୍ମୀ ପୂଜା ଷ୍ଟାର୍ଟ ହେଇଯିବା। ତ ସମକେ ନିମନ୍ତ୍ରଣ ହେଲା, ସମସ୍ତେ ଆସବେ। ତ ଇଟା କେନ୍ତା କେନ୍ତା କିନା କରସୁଁ ବୋଇଲେ କହିଦେଉଛେଁ। ଇଟା ଆମର୍ ଗାଁରେ ସମସ୍ତେ ମିଲିମିଶିକିନା ଗଜଲକ୍ଷ୍ମୀ ପୂଜା ଷ୍ଟାର୍ଟ କରିଦେସୁଁ। ଆଜି ହଉଛେ ଆମର୍ ଉପାସ ଦିନ, ତ ସମସ୍ତେ ଉପାସ ରହିକିନା ଆମର୍ କଲସ୍ ଗଡୁ ଧରିକରି, କଲସ୍ ଆର୍ ନଡ଼ିଆ ଧରିକରି ନଦୀକେ ଯାଉଛନ୍। ଆମର୍ ଗାଁ ନଦୀକେ, ବାଙ୍କେଲ୍ ଗାଁ ନଦୀକେ। ବାଙ୍କେଲ୍ ଗାଁରେ ଫେର୍ ନଦୀ କାହିଁ ପାଇଲ ବୋଲଛ କାଁ? ଆମର୍ ଗାଁ ନଦୀ ନାଇଁ ସେ, ବୁରୋମୁଡ଼ା ନଦୀ। ତ ସେଟା ଆମର୍ ଗାଁରୁ ପଡ଼ିଯାଏସି 3-4 କିଲୋମିଟର। ଫେର୍ ଯିବାର ଆସବାର 8 କିଲୋମିଟର ପଡ଼ିଯାଏସି। ସେନେ ଯେତେ ଭକ୍ତି ଥାଉ ମା'ଙ୍କର ଉପରେ, ତ ଆମେ ସେନେକେ ଯାଇକରି ଫେର୍। ମୋର୍ ବାବୁ କାଣା କହୁଛେ ଶୁଣ ଟିକେ। କାଁ କରବୁ? ଆଉ ମା ମାନେ ଗାଧେବେ, ପାଏନ୍ ନେବେ, ପାଏନ୍ ନେବୁ ଖାଲି। ଆଉ ମକରଟା ମୋରଟା କରିଦେବ ଦେଖ। ଚାଲ। ଶଶିବର୍ଣ୍ଣଂ ଚତୁର୍ଭୁଜଂ ପ୍ରସନ୍ନବଦनं ଧ୍ୟାୟେତ୍ ପୁରୁଷୋତ୍ତମାୟ। ନିତ୍ୟଂ ବଜ୍ରାମି ଶରଣହରେ ଶଙ୍ଖ ଚକ୍ର ଗଦାପାଣି। ଦ୍ୱାରିକା ନୀଳାତୀତଂ ଗୋବିନ୍ଦଂ ପୁଣ୍ଡରୀକାକ୍ଷଂ ରକ୍ଷ ମାଂ ଶରଣାଗତଂ। ସଂକଳ୍ପିତମହଂ କୁର୍ମୋ। ତାରପରେ ପୁରୋହିତ ପୂଜା କରିଦେସନ୍। ପୂଜା କରି ସାରଲା ପରେ ଦେଖୁଥିବେ, ଏବେ ପୂଜା ସରଲା, ମୁଡ଼ିଆ ମୁଡ଼ି ମାରି ସାରଲେ କର୍ତ୍ତା କର୍ତ୍ତେନ୍। ତାପରେ ସମସ୍ତେ ଇଟା ବ୍ରାହ୍ମଣ ସବକେ ଏକା, ପୁରୋହିତ ଏକା ସମସ୍ତଙ୍କର କଲସରେ ପାଣି ଭରି ଦେସନ୍। ପାଣି ଭରି ସାରଲା ପରେ ସମସ୍ତେ ଇଟା ଦେଖୁଥିବେ ଘାଟି କେନ୍ତା ଅଛେ ଦେଖ, ନଦୀର ଘାଟି। ଟିକେ ଯିଆଡ଼େ ସିଆଡ଼େ ଦେଖଲ ବୋଲେ ହେଇ ଦୁର୍ଘଟଣା ଘଟବାଟା ସୁନିଶ୍ଚିତ। ତ ଇଟା ଦେଖିକରି ଆସବାକେ ପଡୁଥିଲା, ଆର୍ ବର୍ଷା ଟିକେ ଟିକେ ବି ହେଇଥିଲେ ତ ସଡୁଥିଲା ଘାଟି। ଦେଖୁଥିବେ ସମସ୍ତେ ଗାଧି ଫାଧି କରି, ଗାଧି କରି ତ ଯାଇଥିସନ୍, ଉପାସ ବି ରହିଥିସନ୍, ଆର୍ ସେନିକେ ଯାଇକରି ଫେର୍ ଗାଧି କରି କଲସରେ ପାଣି ବୁଡ଼େଇ କରି ଉପରେ ନଡ଼ିଆ ଦେଇକରି ଆଏସନ୍। ଇଟା ହଉଛେ ଆମର୍ 13 ନମ୍ବର ବର୍ଷର ଗଜଲକ୍ଷ୍ମୀ ପୂଜା। ତ 12 ବର୍ଷ ଅଲରେଡ଼ି ପୁରି ସାରଲାନା, ଇଟା 13 ନମ୍ବର ବର୍ଷ। ତ ସମସ୍ତେ ଇଟା ଆମର୍ ବ୍ରତୀ ମାନେ ଉପାସ ରହିକିନା ଆଜି ପାଣି ନେଇକିନା ମା'ଙ୍କର ଠାନେ ରଖାଯିବା। ତ କାଲକେ ସବୁ ପୂଜା କରାଯିବା ମା'ଙ୍କରଟା। ଆରୁ କାଲକେ ଠାରୁ ସକାଲୁ ପୂଜା କରାଯିବା, ସନ୍ଧ୍ୟାରେ ପୂଜା, ସେ ଦୁଇ ଟାଇମ୍ ପୂଜା କରାଯାଏସି। ଆରୁ ପ୍ରସାଦର ବ୍ୟବସ୍ଥା ମଧ୍ୟ କରାଯାଇଛି, ସମସ୍ତଙ୍କର ଲାଗି ପ୍ରସାଦର ବ୍ୟବସ୍ଥା ହେସି। ତ ସମସ୍ତଙ୍କୁ ନିମନ୍ତ୍ରଣ ରହିଲା, ଆଜ୍ କାଲକେ ଠାନୁ ସମସ୍ତେ ଚେଷ୍ଟା କରବେ ଆସବାର୍ ଲାଗି। ସନ୍ଧ୍ୟା ଟାଇମରେ ପ୍ରୋଗ୍ରାମର ବ୍ୟବସ୍ଥା ମଧ୍ୟ କରାଯାଏସି। କେନ୍ ଦିନ ଡ୍ୟାନ୍ସ ଧମାକା, କେନ୍ ଦିନ ଦଣ୍ଡ ନୃତ୍ୟ, କେନ୍ ଦିନ ଯେନ୍ ଦିନ ଯେନ୍ ପ୍ରୋଗ୍ରାମ ହେଲେ କରାଯାଏସି। ମୋର୍ ଭିଡିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ ଗୁଟେ କରିଦେବେ ଆର୍ କମେଣ୍ଟରେ ଜୟ ମା ଗଜଲକ୍ଷ୍ମୀ ଲେଖିଦେବେ। ଆରୁ ଗୁଟେ ଭିଡିଓରେ ମିଲମା। ମୋର୍ ଭିଡିଓକେ ସପୋର୍ଟ କରୁନ୍, ଭଲ୍ ଲାଗବା। ମୁଇଁ ଭିଡିଓ ବନାବାକେ ଟ୍ରାଏ କରସି, ହେଲେ ମୋରଟା ଭ୍ୟୁ ନାଇଁ ଆସେ, ହେଥିର୍ ଲାଗି ଭିଡିଓ ନାଇଁ ବନେ। ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍ ଗୁଟେ କରିଦେବେ ଆର୍ ସେୟାର କରିଦେବେ। ଜୟ ଜଗନ୍ନାଥ, ଜୟ ମା ଗଜଲକ୍ଷ୍ମୀ।